ବଢ଼ିଆ ହେସି। ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ଶନିବାର, ଆଉ ଏବେ ନିକେ 9:30 ବାଜଲାନ। ଆଜି ପାଏନ୍ ଥାଇନି, ଆଜି ଲେଟ୍ରେ ଗାଧଲି। ପାଏନ୍ ନିକେ ଟାଙ୍କି ପାଏନ୍, କାଲି ପାଏନ୍ ଉଛଲିଥିଲା, କେନ୍ ଆଡ଼ୁ ପାଏନ୍ ଖାଲି ପଲେଇଛେ ଯେ ନିକେ ପାଏନ୍ ପୁରା ଖତମ୍। ବେଲେ ଫେର୍ ମଟର ଲଗା ହେଇଛେ ହେଟା, ତାପରେ ଗାଧବାଲି ଲେଟ୍ ହେଇଗଲା ହେଟା। ଆଉ ନିକେ ଇହାଦେ ତ ବେଲେ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। କେନ୍ତା ଲାଗଲା ଯେ ଭିଡ଼ିଓ କହେବେ। ବହୁତ ଦିନ ପରେ ଭିଡ଼ିଓ ମାନେ ଛାଡୁଛେଁ, ଆଉ ଭିଡ଼ିଓ ବନେଇ ନି ପାରୁଥାଇ, ସେଥିର୍ ଲାଗି। ଆଉ ଚାଲିଛେ ସବୁ ଏନ୍ତା କାମ। ତ ଏଇଟା ଆଣିଛନ୍ ଇଟଲି ଚଟନି, ବରା, ଇଟଲି ଅଛି। ମାମୁନ୍କେ ଏଇଟା ଦେଲେନ ତିନିଟା। ଆଉ ସେ ତ ଫେର୍ ସିଙ୍ଗଡ଼ା ଆନବେ ପଛେ, ସିଙ୍ଗଡ଼ା ଖାଇବେ। ଆଜିର ରନ୍ଧାବଢ଼ା ଦେଖୁନ୍, ଆଉ ଆଜି ଇଟା ରନ୍ଧା ହେଇଛେ କି ଇଟା ଡାଲି, ଆଉ ଇଟା ନିକେ ଆମର୍ ଦୁକାନର ୟେଲୋ ଡାଲି ଇଟା, ଇସା ଯେନ୍ଟା ୟେଲୋ ଡାଲି ଆନିଛ କେଁ ବୋଲିକି ପଚରାସି। ଆଉ ନିକେ ଇଟା ନିକେ କାଲିର ଆମିଲ୍ ଥିଲା, ଆଉ କାଲି ପୁରା ଆମିଲ୍ ନାନୀଟା ରାନ୍ଧିଥିଲେ, ଯେ ଇଟା ବଲି ହେଇଛେ, ବହୁତ ବଢ଼ିଆ ଲାଗୁଥିଲା, ରଖିଦେଇଥିଲୁ ଫ୍ରିଜ୍ ଥି। ଆଉ ଇଟା ଦେଖୁନ୍, ଇଟା ହେଲା ଶାଗ୍, ଇଟା ହେଲା ଭାଜି ଶାଗ୍। ଆଉ ଇଟା ତ ଆମିଲ୍ ହେଲା। ଆଉ ଇଟା ନିକେ ତରକାରୀ କରାହେବା, ମୂଲା ଖଟା। ଇଟା ମୁଇଁ ଆଜି ବନେଇଛେ ମୂଲା ଖଟା। ଆଉ ପୁରା ଟେଷ୍ଟି ଲାଗୁଥିଲା। ଆଉ ଇଟା ହଉଛେ ପାଲକ୍ ଶାଗ୍। ଆଉ ଶାଗ୍ ତ ଯେନ୍ତା ହେଲେ ବି ଇଟା ଶୀତ୍ ଦିନ ହେଲାନ, ବହୁତ ପ୍ରକାର ଶାଗ୍ ମିଲବା। ଇହାଦେ ଦୁଇଟା ତିନିଟା ବି ଘାଏ ଆମର୍ ଘରେ ହେଇଯାଏସି। ଆଉ ଇଟା ଶାଗ୍ ହେଲା। ଆଉ ଇଟା ନିକେ ବାପାର୍ ଲାଗି ଇଟା ବିନା ଚିନି ବାଲା, ଆଉ ଚିନି ଦେଲେ ଭଲ୍ ଲାଗ୍ସି, ଆଉ ଖଟା ମିଠା ଦୁଇଟା ଟେଷ୍ଟ ଆଏସି। ଆଉ ଇଟା କାଲିର ଭଜା ଇଟା ଥିଲା, ତରକାରୀ ଭଜା ଭଜି ଇଟା ମାନେ ସବୁ ଥିଲା ଫ୍ରିଜରେ ଯେ ନାନୀ ଇଟା ସବୁ ବାହାର କରିଛନ୍। ଆଉ ନିକେ ଇଟା ଦେଖୁନ୍, ଆଉ ଇଟା ଭଜା ବେଲେ ମସଲା ବାଲା ଭଜା ବିନ୍ସ, ଆଉ ନିକେ ଇଟା ଫୁଲକୁବିର ଭଜା, ବେଲେ କଷା ଟାଇପର ହେଟା। ଆଉ ଲାଷ୍ଟରେ ହେଟା ଟିକେ ହେଇସାରିଲା ପରେ ହେଟା ସିଝା ଆଲୁ ଅଛେ, ତ ସିଝା ଆଲୁକେ ହେଟା ଏଥିରେ ଦେଇଦେମୁ, ବେଲେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଆଉ ହେଟା ବିନ୍ସ ନିକେ ରହିଯାଉଥିଲା, ବେଲେ ଶୁଖି ଯାଉଥିଲା ଯେ ନିକେ ହେଟାକେ ବିନ୍ସ ଟିକେ ଦେଇକରି ଫୁଲକୁବି ଥି ହେଟା ଭାଜି ଭୁଜା ଦେଇକରି ମସଲା ଟିକେ ଦେଲେ ଭଲ୍ ଲାଗ୍ସି। ଆଉ ଏଇଟା ତ ଥିଲା ଆଜି ଆମର୍ ରନ୍ଧା ବଢ଼ା ଖାନା ପିନା। ନାଇଁ, ଆଜି ନହାବା ଦରକାର ନାଇଁ, କାଲି ନହାଛୁ, ଆଜି ନି ନହାବୁ ନ। ଏଇଟା ମାନେ ଦେଖୁନ୍, ଲମ୍ବା ଲମ୍ବାଟା ଅଛି। ତିନିଟା ପ୍ୟାଣ୍ଟ ଅଛି। ହଁ, ଇଟା ଟିଉସନ୍ ଗଲା ବେଲେ ପିନ୍ଧମା। ଇହାଦେ ସେ ସ୍ୱେଟର ଏ ବେଟା। ଏ ଦେଖ। ଭାଲୁ ଭଳିଆ ଅଛି। ଚାଲ ଟିକେ ଦେଖେଇ ଦିଅ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ଦେଖୁନ୍, ଇହାଦେ 5 ବାଜିଲାନ, ଆଉ ଇହାଦେ ଆମେ ଇଟା ବାହାରଲୁନ ଯିବାର୍ ଲାଗି ଆମର୍ ଘରକେ। ଆଉ ଆଜି ନିକେ ଅମିତର ବାର୍ଥଡେ ଅଛେ, ହେଥିର୍ ଲାଗି ଯାଉଛୁ। ସକାଲୁ ଯାଇ ନି ପାରଲୁ, ଆଉ ନିକେ ଆଜି ସଂକ୍ରାନ୍ତି ବି ଅଛେ, ବେଲେ ନିକେ ବାର୍ଥଡେ ଗାଁ ଯାଇକି ଟିକେ ବୁଲି ବୁଲା କରି ଟିକେ ଆସ୍ମୁ। ବେଲେ ସେଥିର୍ ଲାଗି ଆପଣମାନେ ବହୁତ ସାରା ୱିଶ୍ କରୁନ୍, ଆଶୀର୍ବାଦ କରୁନ୍ ମୋର୍ ଭାଇକେ, ଆଉ ଜଲ୍ଦି ଜଲ୍ଦି ଭଲ୍ ହେଇଯାଉ ମୋର୍ ଭାଇ। ଆଉ ନିକେ ଚାଲୁନ୍ ଯିମା ଆମ ଘରକେ, ବହୁତ ଦିନ ପରେ ଆମର୍ ଘରର୍ ଭିଡ଼ିଓ ଟିକେ ଆଜି ବନାମି। ଚାଲୁନ୍, ଅଟୋରେ ଯିମୁ, ଗାଡ଼ି ନିନ ଆମର୍, ତ ଅଟୋ ଥି ଯାଉଛୁ। मामू, तू बहुत अच्छी लग रही है बेटा आज। हम दोनों लेट है। क्या? दोनों लेट है। दोनों लेट है। क्या अच्छा लग रहा है? पिंक। चॉकलेट ना मांगे? हाँ, चॉकलेट नहीं। खा, तू चॉकलेट खा। चॉकलेट वाला ना मांगा। पिंक बिल्कुल मत ले, प्लीज, लग रहा है कलर बदल गया। डब्बा से। ଖା, ହେଟା ଖା, ରାଗ ନି କରେ ହେଟା। क्या? क्या है? क्या है वहाँ? पूरा जीरो है क्या? माइनस है, जीरो माइनस है। माइनस में है क्या? नहीं तो तू चॉकलेट खा। 6 ନି ବାଜବାର ତାଲ୍ କେ। ଦେ, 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 ଦେ। ଏ ପା। Happy birthday to you. କର। ହଁ। କାଇ ଛିଡ଼ା ହେଲା? Happy birthday to ନି ହେବାର କେ? ନି ହେବାର। ଅଟକା, ଉପରକୁ ଇଟା ଦାବି ଦିଅ। ଓ, ମୁଁ ତ ଦେଖ, ମୁଁ ଛେରା। ର, ରେ, କଲା ବେଲେ ଭିଡିଓ ବନାବ, ଅଟକା। ନି ହୁଏ ଇଟା ଆଉ। ଏନ୍ତା କରି। ବଢ଼ିଆ ହେସି ଇଟା। କିଟକେଟ୍, କିଟକେଟ୍ ଧର, ଚକୋଲେଟ୍ ଧର। ଜରି ଜୁରା ଖାଇ ହେଇଯିବା ଟୁଡ଼େ। ନି ହେଲା। ନି ହେଲା। ସେତ୍କି ନଥିଲା। ଟିକେ ନଥିଲା। ଖୁଆ। ଫଟୋ ଉଠେଇ ଦେମି। ଯେତେବେଲେ ସେ ଢମ୍ ନି ବୋଲସି, ହେତେବେଲେ ଖବର ଉଡ଼ସି ନା, ହେଟା ଜନା ପଡ଼ସି। ହେତି ନି ହେବାର ହେତିର୍ ଲାଗି। ଖାଇ, ମୁଇଁ ନି ଖାଇମ ହେଲା। ମାମ୍। ଆକା, ଆକା। ସେ ନାଇଁ ଖାଏ, କେକ୍ ଖାଇବା। ସୁନ୍ଦର କେକ୍। ଆଜି ନିକେ ଆମର୍ ଗାଡ଼ି ନିନ ଭୁବନେଶ୍ୱର, ଭଣ୍ଡାରୀ ଯାଇଛେ, ବେଲେ ନିକେ ସେଥିର୍ ଲାଗି, ଆଜି ଆମେ ଖାଇ ପିଇ କରି ଯାଇଥିତୁ, ଆଉ ରହ ରହ ବୋଲୁଥିଲେ ବେଲେ ନିକେ ସେଥିର୍ ଲାଗି ନି ରହିନ। ଆଉ ଅଟୋ ଥିକା ଆସିଛୁ, ଆଉ ଅଧା ଘଣ୍ଟା ଥି ଏକା ସାଙ୍ଗେ ସାଙ୍ଗେ ହେଟା ପଲାମୁ, ବେଲେ ହେନୁ ହେଟା ପେଟିସ୍ ଧରିକରି ପଲେଇ ଆସିଥିଲୁ ନ, ଆଉ କିଛି ଆର୍ ଖାନା ପିନା ଆର୍ କିଛି ନିନ, ଏମାନେ ମଗେଇ ମୁଗା କରି କାଁ କାଣା ପଛେ ଖାଇବେ ନ, ଆମେ ଘରକେ ଗଲେ ଫେର୍ ରନ୍ଧା ବଢ଼ା କରବାର୍ ଅଛେ। ତ ଇଟା ନିକେ ଆମେ 6 ବଜେ ଆଡ଼େ ଆସ୍ଲୁ, ଆଉ 7 ବଜେ ଆଡ଼େ ଏଇଟା ପଲାମୁ, ଅଧା ଘଣ୍ଟା ଘଣ୍ଟେ ବସିକରି। ତାପରେ ଏଇଟା ନିକେ ଦୁଇ ଲୋକ ଏଇଟା ବାର୍ଥଡେ କରାକରି ହଉଥିଲେ, ବାବୁ ଆରୁ ମାମୁନ୍ କରି ଦୁଇ ଜଣ। ଆଉ ନିକେ ଇଟା ନିକେ ଏଇ ଯେନ୍ ପାର୍ଟି ପପର୍ କହେସନ୍ କେଁ ଇଟା, ବେଲେ ସେଟା ଠିକ୍ ଟାଇମ୍ରେ ନିକେ ନି ଫାଟ୍ଲା, ବେଲେ କି ହେଟା କଣା କରିକରି ହେଟା ଜିଙ୍କ୍ ପାନେ ପକାବାକେ ପଡ଼ଲା, ଏନ୍ତା ହେସି ନ। ये ट्रैक पैंट बहुत अच्छे हैं, कहाँ से मंगाया? ऑनलाइन मंगा लो। କେଟା? इधरଟା। ଛି, ତଲରଟା ଭଲଟା। ବଢ଼ିଆ ଅଛି ଏଟା, ସର୍ଦିର ଏନ୍ତା। ପିଙ୍କ ଫୁଲ୍। ମୁଇଁ ମାଗିଛେଁ। ତୁଇ ବେଞ୍ଜାଟି ଲଗେଇଛୁ କେଁ? ବେଞ୍ଜାଟି ବି ନି ଉତରା। ହଁ, ତୁମେ କେନ୍ ଏକ୍ଜାମଟେ ଦେଇଥିଲ କେଁ ଯେ? ପରୀକ୍ଷା ଦେଇଥିଲ। ପରୀକ୍ଷା ଦେଇଥିଲ। ଟେଟୁ ଲଗେଇଛ ଏଟା? ନାଇଁ, ନାଇଁ। କାଁ ସେ? ଏଡିଟିଂ କରାଯାଇଥିଲା। ନା, ତୁମେ କେନ୍ ପରୀକ୍ଷା ଦେଇଥିଲ ଏଟା? ବିଏ ର। ଏଇଟା ଗୋଟେ ବାକି ବଢ଼ିଆ ଦିଶୁଛି କି ନି? ଏଇଟା ଗୋଟେ ବଡ଼ କରିଛି ତା ପଛେ। ଆହା, ଆମର୍ ଦୁଇ ବୁଢ଼ୀରେ। କେନ୍ଟା କେନ୍ ମାମା ଯେ ଆପଣମାନେ କହୁନ୍। କେନ୍ଟା ମୋର୍ ମାମୁଁ ଘର ହେଲା। ଇଟା ରୁକୁ ସୁନା ବି ଦିଶୁଛେ କିଏ ଯେ। ସେ ଇଟା ନିକେ ଫେର୍ ହେ ଆଲବମ୍ ଟିକେ ଦେଖୁଛୁ, ହେଟା ଝୁନିରଟା ବି, ଆଉ ନିକେ, ଇଟା ଅମିତରଟା ବି। ବେଲେ ଇଟା ଦେଖୁଥିଲି। ଆଉ ଭଲ୍ ଲାଗ୍ସି ମଝିରେ ମଝିରେ ଟିକେ ଆଲବମ୍ ଦେଖବ, ସେ ଜିନିଷ୍ ମାନେ ସୋର୍ ପଡ଼ିଯାଏସି। ମାମୁନ୍ 6-7 ମାସର୍ ହଉଥିଲା ଅମିତର ବିହା ବେଲକେ, ଆଉ ପୁରା ସୋର୍ ଅଛେ। ତ ଚାଲୁନ୍ ଫିର୍ ଇଟା ଆମେ ଘରକେ ଯାଉଛୁଁ ନ, ଇଟା ଅମିତକେ ବାଏ ବାଏ କରି ଆସିଲି, ଅମିତ ଇଟା ଥିଲା ଭିତରେ। ଆଉ ଇଟା ଯାଉଛୁ, ଏମାନେ ଫେର୍ କାଁ କାଣା ମଗାମୁ ଆର୍ ଖାଏମୁ ବୋଲୁଥିଲେ। ଆଉ ଆମର୍ ଅଟୋ ଆସ୍ଲାନ, ଅଟୋ ଇନେ ଫେର୍ ରାସ୍ତାର୍ କାମ୍ ଚାଲିଛେ ନି କେଁ, ଇଟା ପୁରାପୁରି ସେ ମେନ୍, ତାର୍ ରୋଡ୍କେ ଯିବାକେ ପଡୁଛେ, ସେନୁ ଚାଲି ଚାଲି କରି, ସେନେ ଇ ଭିତର୍ ତକ୍ ଅଟୋ ବି ନି ଆସ୍ବାର୍। ବେଲେ ଆମକୁ ଅଟୋ ହଡ଼ା ଛାଡ଼ିକରି ଯାଇଥିଲା, ଫେର୍ ଘେ ନେଇ ଆସିଛେ ହେଟା। ଆଉ ତ ଇହାଦେ ଇଟା ଆମେ ଯାଉଛୁଁ, ଫେର୍ ଘରକେ ଗଲେ ରନ୍ଧା ବଢ଼ା ଅଛେ, ଖାନା ପିନା ଅଛେ। ଆମର୍ ଗାଡ଼ି, ତମର୍ ଗାଡ଼ି କାହିଁ ଗଲା? ଆମର୍ ଘରେ ଅଛି। ହଁ। ଠିକ୍ ଜାନିଛି। ସ୍ୱେଟର କାଇଛେ? ବାହାରେ ଥଣ୍ଡା ହଉଛେ। କାଣା ଦେ? क्या? କାଁ ବୋଲଛେ? रहने के लिए बोल रहे हैं। ओह, रहने के लिए। तुम दोनों मत रहना, मैं अकेली आऊंगी, मैं रहूंगी। शांति में रहेंगे एक दिन। ଆଉ ମୁଁ ହାରିଦିନେ। କରୁଛେ ର, କରୁଛେ। ମା, ସେ ଫେର୍ ବାଣ୍ଟି ଯିବା ଚଥା ହେଇଗଲେ। ତ ଦେଖୁନ୍, ହେନୁ ଆସ୍ଲା ପରେ ଇଟା ନିକେ ପାଓ ଭାଜି, ଇଟା ଆଜି ବନେଇଛୁଁ ପାଓ ଭାଜି, ଆଉ ବୋଇଲେ ପାଓ ଆଉ ଭାଜି ଦୁଇଟା। ଆଉ ଇଟା ଭଏସ୍ ଓଭର୍ ଦେଲା ବେଲକେ ମାମୁନ୍ ଇଟା ଡିଷ୍ଟର୍ବ କରୁଛେ ଆସିକରି। ଆଉ ଇଆଡ଼େ ଇଟା ଦେଖୁନ୍, ଇଟା ପିଆଜ୍ ଆଉ ପାଓ ଭାଜି। ମୁଇଁ ଇଟା ତରକାରୀ ଖାଲି ଖାଇମି ନ, ଏଥିରେ ଆଲୁ ନି ପକେଇ, ବୋଇଲେ ଗୁଟେ ନ ଆଲୁ ପକା ହେଇଛେ, ଆଉ ପିଆଜ୍ ବହୁତେ ଆନିଛେ, ଆଉ ଗୁଟେ ନ ପାଓ ଏଟା। ଆଉ ବେଶୀ ପାଓ ନି ଖାଏ, ମୁଇଁ ଡାଏଟିଂରେ ଅଛେ। ଚାଲିଛେ ତ ଦେଖ କାଣା ହଉଛେ ଯେ। ହେଲେ ଇଟା ଥିଲା ଆଜି ଆମର ଡିନର୍। ଆଉ କେନ୍ତା ଲାଗଲା ଭିଡ଼ିଓ ଯେ କହେବେ, ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, ସାଙ୍ଗସାଥି ମାନଙ୍କର ସହିତ ଟିକେ ସେୟାର କରିଦଉଥିବେ। ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲେ, ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ବାଏ ବାଏ ସମସ୍ତଙ୍କୁ, ଗୁଡ୍ ନାଇଟ୍।